ତ ଜୁହାର, ମୁଇଁ ଡୋଲା କିଷାନ। ଆଜ୍ ଆଇଛୁଁ ଆମେ ତଲାବିରା ଅଞ୍ଚଲକେ। ଆଉ ଦେଖୁନ୍ କେନ୍ତା ଇଟା ଦାଦାଗିରି କହେଲେ ଚଲେ। ଇଟା NLC କମ୍ପାନୀର। ଆଉ ଧାନ୍ ଗୁଟାକେ ପାଟି ଦଉଛେ ଇଟା, ପାକେ ପାକେ ଆସ୍ଲାନ। ଉପରୁ ଯେନ୍, ଉପରୁ ବି ଗୁଟେ ଗୁଟେ ପଲେଇ ଆଇଲାନ ଧାନ୍ ଉପରକେ। ଆଉ ଇ ଆଜ୍ଞା ଯେନ୍ ଅଛନ୍, ତାକର୍ ପ୍ରତିକ୍ରିୟା ନେମା। ତାକର୍ 17 ଏକର ଜମିନରେ ଜୋର ଜବରଦସ୍ତି ଚକ୍ରାନ୍ତ ଚଲେଇକରି ଇଟା ପୁଲିସ୍ ଫୋର୍ସ ଲଗେଇକରି ସରକାର ଇଟା ଅଧିଗ୍ରହଣ କରବାର୍ ଉପରେ ଅଛେ। ଆଉ ଆଜ୍ଞାକର୍ ପ୍ରତିକ୍ରିୟା ନେମା। ଆଜ୍ଞା, ଆପଣଙ୍କର୍ ନାଁଟା? ପରଶୁରାମ ଦାସ। ଆଜ୍ଞା, ଆପଣଙ୍କର୍ ମତାମତ କାଣା ଆଜ୍ଞା? ଆଜ୍ଞା, ଯେନ୍ଟା ହଉଛେ ଆଜ୍ଞା, ଆମର୍ 17 ଏକର ଜମିନ୍ ଯାଉଛେ। ଆଜ୍ଞା। 17 ଏକର ଜମିନ୍ରୁ ତାର୍ ମାନେ 10 ଏକର ଅଧିଗ୍ରହଣ କଲାନ। କଲା ପରେ ବି ସେ କିଛି ଶୁନବାର୍ ନି। ଯେନ୍ଟାକି ଆଉ 8 ଏକର ଜମିନ୍ ଅଛେ, 8 ଏକର ଜମିନ୍ର ବି କିଛି କ୍ଷତିପୂରଣ ନା କ୍ଷତି କିଛି ଦେବାର୍ ଲାଗି ସେ ଖାଲି ପଇସା ନେଇଯାଅ, ପଇସା ନେଇଯାଅ ବୋଲଛେ। କିନ୍ତୁ ନା ନୌକରି, ନା ଚାକରି, ନା କେନ୍ସି ଆମର ସୁବିଧା ସ୍ଥାୟୀ କେନ୍ସିଟା କରବାର୍ ନି। ଯେନ୍ଟାକି ଏଖେନ୍ ଆମେ ବି କହେଲେ ବି ସେ ତାର୍ ମାନେ ଖାଲି ଡରାବାର୍ ବୁତା ଚାଲେଇଛେ। ଡରେଇ ଡରେଇ କରି ଆମକୁ ସେଟା ମାଟି ପକାବାର୍ ଲାଗି ବି ଚାଲିଛେ। ଯେନ୍ଟାକି 1 ମିଟର ପାଖେ ବି ଖେତର୍ ପାଖେ ପୁରା ମାଟି ବି ଆଉଛେ ଖେତ୍କେ, ଯେନ୍ତି ଆମେ ପଇସା ବି ନାଇଁ ହଉ। ପରଶୁରାମ ଦାସ। ପରଶୁରାମ ଦାସ ଯେନ୍ଟା କି ଆଜ୍ଞା ଥିଲେ। ଇଟା ପଇସାକେ ନେଇକରି କାଁ କରବେ ଆଜ୍ଞା? ଯେନ୍ଟା କି ଇଟା ଥରେ ଚାଷ୍ କଲେ ବରସ୍ ବରସ୍ ମଡି ହେଲେ ବି ଚଲି ଯାଉଥିଲା ତାକର୍ଟା। ଆଚ୍ଛା, ଇଟା ଆଉ ଜଣେ ଆମର୍ ସାଙ୍ଗେ ଅଛନ୍। ଆଜ୍ଞା, ଆପଣଙ୍କର୍ ନାଁଟା? ମୋର୍ ନାଁ କ୍ଷୀରୋଦ ଚନ୍ଦ୍ର ପ୍ରଧାନ। ମୋର୍ ଯାଉଛେ 95 ଡିସମିଲ୍ ଅଛେ। ଆଜ୍ଞା। ଜମିନ୍ ଯେନ୍ଟା ମାଏଟ୍ ମୋର୍ ପକେଇ ଦେଲାନ, ମୋର୍ ଖେତେ ଫେର୍ ମାଏଟ୍ ପଡ଼ିଛେ। ଆଜ୍ଞା। ଆଉ ମତେ ଆକ୍ଚୁଆଲି ଲେଖିକିରି ଦେଇଥିଲେ ଚାକିରି ଗୁଟେ ଦେମୁ ବୋଲି। ଆଜ୍ଞା। ସେଟା ଫେର୍ ମତେ ଠଗି ଦଉଛନ୍। ଆଉ କାଲ୍କେ ଆମର୍ କେତେ 13/8 ଥିଲା, ଆମର୍ ସବ୍ କଲେକ୍ଟର ଆମକୁ ଡାକିକିରି ଫେର୍ ହେଟା କରିଥିଲେ। କାଲ୍ ସେ ଆମକୁ ଧମକି ଚମକିକିରି ଫେର୍ ତାକର୍ ଜୋର ଜବରଦସ୍ତି ପ୍ରଶାସନ ଲଗେଇକିରି ମାଏଟ୍ ପକେଇ ଦେମୁ ବୋଲି କହୁଛନ୍। ଯେନ୍ଟା ବିନା ପେମେଣ୍ଟରେ। ବିନା ପେମେଣ୍ଟରେ। ପଇସା ପତର୍ ନୁହେଁ ତ? ନୁହେଁ, ନୁହେଁ, ନୁହେଁ। ମୋର୍ ପଇସା ପତର୍ କିଛି ନୁହେଁ। ନିଯୁକ୍ତି ବି ନାଇଁନ? ନିଯୁକ୍ତି ଫେର୍ ନାଇଁ। ଗୁଟେ ହିସାବେ ତାକର୍ ଦାଦାଗିରି ଚଲେଇଛନ୍ ଏଟା। ଦାଦାଗିରି ଚଲେଇଛନ୍। ଆଚ୍ଛା। ଇଟା ସେ କୁଇଲା ଗଦାର ପାଏନ୍ ମାନେ, ଇ ପାଏନ୍ ମାନେ ଖେତ୍କେ ମାଡ଼ି ବସୁଛେ। ଦେଖୁନ୍, ଇଟା ସେ ଜମି ଏ, ଯେନ୍ଟା କି ଇଥର ଚାଷ୍ କରିଛନ୍। ଧାନ୍ ମାନେ ଛୋଟ୍ ଛୋଟ୍ ଅଛେ, ତାର୍ ଉପରକେ ପଥର୍ ଗୁରା ମାଡ଼ି ବସୁଛେ। ଆଉ ଧୀରେ ଧୀରେ ଇଟା ଅଧିଗ୍ରହଣ କରବାର୍ କେ ଲାଗଲେନ। ପାଖ୍କେ ତ ପହଞ୍ଚି, ଇ ଆଜ୍ଞା ମାନଙ୍କର୍ ଗୁହାରିକେ କମ୍ପାନୀ ନି ଶୁନବାର୍। ଆମେ ଯାଇ ପହଞ୍ଚିଥିଲୁ ଆଦାନୀର ଅଫିସ୍କେ। ଆଦାନୀ ଅଫିସ୍ ବାଲକର୍ କହେବାର୍ କଥା ହେଲା ଯେ NLC କେ ଯେହେତୁ ଆମେ ଠିକା ଦେଇଛୁଁ, NLC ବାଲା ସବୁ ଜାନବା। ତ ଇ ଆଜ୍ଞା ମାନେ କେନ୍କେ ଯିବେ, କାହାନ୍କେ ଯିବେ? କିହେ ବି ଇ ତାକର୍ ଆଜ୍ଞା ମାନଙ୍କର୍ ଗୁହାରି ନି ଶୁନବାର୍। ସବୁବେଲେ ଆମର୍ ଇ ପଶ୍ଚିମ ଓଡ଼ିଶାବାସୀ କ୍ଷତିପୂରଣ ସହି ଆସୁଛନ୍। କାଏଲ୍ ଦର୍ଲିପାଲିରେ ହେଇଥିଲା, ଆଜ୍ ଇ ତଲାବିରା ଅଞ୍ଚଳରେ ଏନ୍ତା ହଉଛେ, କାଏଲ୍ କେନ୍ସିନେ ବି ହେଇପାରେ। ଇଥି ପ୍ରଶାସନ ଟିକେ ଧ୍ୟାନ ଦେବାର୍ କଥା। ଯେହେତୁ ଜମିଟା ସବୁଦିନ ଲାଗି ଚାଲିଯିବା, ତ ନକରି ଚାକରି ଗୁଟେ ଲେଖା ହେଲେ ଦେବାର୍ କଥା। ଇଟା ଦେଖୁନ୍, ଜମିର ମାଲିକ୍କେ କ୍ଷତିପୂରଣ ନୁହେଁ ମିଲେ, ଇଆଡ଼େ କାମ୍ ଷ୍ଟାର୍ଟ ହେଇଗଲାନ। ଇ ଆଜ୍ଞା ମାନେ ରାତି ଦିନ ଇନେ ଜୁଗିଛନ୍। ଆମେ ଆଶା କରୁଛୁଁ, ଯେତେ ଜଲ୍ଦି ହେବା ଇ ଆଜ୍ଞା ମାନକୁ ନ୍ୟାୟ ମିଲୁ, ତାକର୍ କ୍ଷତିପୂରଣ ମିଲୁ।